କାଙ୍କଡ଼ ଭଜା ତ ଆପଣ ବହୁତ ଥର ଖାଇଥିବେ ଆଉ ତାର୍ ନୂଆ ନୂଆ ରେସିପି ବି ଆପଣ ଜାଣିଥିବେ। ଆଜି ମୁଇଁ ନେଇକରି ଆସିଛେ କାଙ୍କଡ଼ ଭଜାର ଗୁଟେ ବହୁତ ବଢ଼ିଆ ଟେଷ୍ଟି ରେସିପିଟେ। ତାକେ ଖାଇବାର୍ ଲାଗି ବହୁତ ବଢ଼ିଆ ଲାଗ୍ସି। ଆପଣ ତାକେ ଭାତ ସାଙ୍ଗେ ଖାଇବେ କି ରୁଟି ସାଙ୍ଗେ ଖାଇବେ, ବହୁତ ଟେଷ୍ଟି ଲାଗ୍ସି। ଆମର୍ ସୁନ୍ଦରଗଡ଼ି ଭାଷାରେ କାଙ୍କଡ଼କେ କୋକର୍ଲୋ ବି କୁହାଯିସି। ତ ଆଜି ମୁଇଁ ମୋର୍ ଷ୍ଟାଇଲରେ କାଙ୍କଡ଼ ଭଜାର ରେସିପି ବତାବି। ଆଶା କରବି ଆପଣ ସମସ୍ତଙ୍କେ ବହୁତ ବଢ଼ିଆ ଲାଗ୍ବା। ଯଦି ଭିଡିଓଟା ଭଲ୍ ଲାଗ୍ବା ତ ଭିଡିଓକେ ଲାଇକ୍ କରିଦେବେ, ସେୟାର କରିଦେବେ ଆଉ ଚ୍ୟାନେଲରେ ଯଦି ଆପଣ ନୂଆ ଆସିଛନ୍ ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ତ ରେସିପି ଆମେ ଷ୍ଟାର୍ଟ କର୍ମା। ତ ଇନେ ମୁଇଁ ଗ୍ୟାସରେ ବସେଇ ଦେଇଛେଁ ଗୋଟେ କଢ଼େଇଟେ। କଢ଼େଇକେ ଗରମ ହେବାର୍ ଲାଗି ରଖିଦେଇଥିଲି। ସେଟା ଭଲ୍ ଭାବେ ଗରମ ହେଲା ପରେ ମୁଇଁ ଇନେ ସୋରଷ ତେଲ 3 ବଡ଼ ଚାମଚ ମୁଇଁ ଦେଇ ଦେଇଛେଁ। ଆପଣ ଘିରେ ବି ବନେଇ ପାରବେ, ବହୁତ ବଢ଼ିଆ ଲାଗ୍ବା। ଇନେ ତେଲ ଭଲ୍ ଭାବେ ଗରମ ହେଲା ପରେ 1 ଚାମଚ ମୁଇଁ ଜିରା ନେବି ଆଉ ଗୋଟେ ଶୁଖା ଲଙ୍କା ଇନେ ନେଇଛେଁ। ଯଦି ଆପଣ ଚାହିଁବେ ବେଲେ ହାଫ୍ ଚାମଚ ଆପଣ ସୋରଷ ବି ଦେଇପାରବେ। ଇନେ ଜିରା ଆଉ ଶୁଖା ଲଙ୍କାକେ ଟିକେ ଭାଜବାର୍ ଲାଗି ଦେବି। ସେଟା ଭାଜି ହେଲା ପରେ ଇନେ 2 ପିଞ୍ଚ ମୁଇଁ ହିଙ୍ଗ ଦଉଛେଁ। ବହୁତ ବଢ଼ିଆ ଫ୍ଲେଭର ଆନବା ଆଉ ବହୁତ ବଢ଼ିଆ ଟେଷ୍ଟ ବି ଲାଗ୍ସି। ହିଙ୍ଗକେ ଆପଣ ଜରୁର ଆଡ୍ କରବେ। ଏବେ ଇନେ ଦୁଇଟା ମିଡିୟମ ସାଇଜର ପିଆଜକେ ଲମ୍ବା ସାଇଜରେ ମୁଇଁ କାଟି କରି ଏଥିରେ ଦେଇଛେଁ। ପତଲା ନି କରବେ, ଟିକେ ହାଲକା ମୋଟା ରଖିଥିବେ ପିଆଜକେ। ଏବେ ଆମେ ପିଆଜକେ ଭଲ୍ ଭାବେ ଭାଜି ଦେମା, କିନ୍ତୁ ଲାଲ ନି କରବେ, ଟିକେ ହାଲକା କଞ୍ଚା ରହେବା। କାଏଁଯେ କି ଆମେ ଯେତେବେଲେ କୋକର୍ଲୋଟା ଦେମା, ମାନେ କି କାଙ୍କଡ଼ ଦେମା, ସେତେବେଲେ ଆମର୍ ପିଆଜଟା ଭଲ୍ ଭାବେ ଭାଜି ହେଇଯିବା ଆମର୍ କାଙ୍କଡ଼ ସାଙ୍ଗେ। ତ ଇନେ ପିଆଜ ହାଲକା ଭାଜି ହେଲା ପରେ ମୁଇଁ ଏବେ ଦେଇଦେବି କାଙ୍କଡ଼। ଇନେ ମୁଇଁ କାଙ୍କଡ଼ ବଡ଼ ସାଇଜର ନେଇଛେଁ, ଗୋଟେ ଛୋଟ ସାଇଜର ଆଏସି, ଆପଣ ଇନେ ଦେଖିପାରୁଥିବେ। କାଙ୍କଡ଼କେ ମୁଇଁ ଭଲ୍ ଭାବେ ଧୁଇ ଦେଇଥିଲି, ଧୁଇ କରି ଇନେ ଲମ୍ବା ସାଇଜରେ କାଟି ଦେଇଛେଁ ମୋଟା ମୋଟା କରି। ତ ଇନେ ଦେଖିପାରୁଥିବେ, ମୁଇଁ କାଟି କରି ଆନି ହେଇଛେଁ। ତ ଏବେ ଆମେ କାଙ୍କଡ଼କେ ପିଆଜରେ ଦେଇଦେମା। ବଡ଼ ବାଲା କାଙ୍କଡ଼ ନେଇଛେଁ, ଆପଣ ଛୋଟରେ ବି ଆପଣ ଇ ରେସିପିକେ ବନେଇ ପାରବେ। ତ ଏବେ ଆମେ ଟିକେ ଭାଜି ଦେମା କାଙ୍କଡ଼କେ। ଧ୍ୟାନ ରଖବେ, ଆପଣ କାଙ୍କଡ଼କେ ଭାଜଲା ବେଲେ ଗ୍ୟାସର ଆଁଚଟାକେ ଲୋ ଟୁ ମିଡିୟମରେ କରିଥିବେ, ନହେଲେ ଯଦି ଆପଣ ହାଇ ଫ୍ଲେମରେ ଭାଜୁଛନ୍ କି ମିଡିୟମ ଫ୍ଲେମରେ ବି ଭାଜୁଛନ୍, ତ କାଙ୍କଡ଼ ଉପରଟା ଟିକେ ପୁଡ଼ଲା ବାଗିର ହେଇଯିବା ଆଉ ଭିତରଟା ଭଲ୍ ଭାବେ ସିଝି ନି ପାରେ। ତ ଧ୍ୟାନ ରଖବେ, ଆପଣ ଲୋ ଟୁ ମିଡିୟମ ଆଁଚରେ ହିଁ କାଙ୍କଡ଼କେ ଟିକେ ମିକ୍ସ କଲା ପରେ ମୁଇଁ ଇନେ ଦେଇଦେବି ଅଦା, ଲେସୁନ ଆଉ ଶୁଖା ଲଙ୍କାର ପେଷ୍ଟ। ଯଦି ଆପଣ ଚାହିଁବେ ବେଲେ ଛେଚି କରି ବି ଦେଇପାରବେ, କିନ୍ତୁ ଅଦା ଲେସୁନର ପେଷ୍ଟକେ ଆପଣ ଜରୁର ଦେବେ, ବହୁତ ବଢ଼ିଆ ଟେଷ୍ଟି ଲାଗ୍ସି। ସ୍ୱାଦ ଅନୁସାରେ ନୁନ୍ ଦେବି, ଅଧା ଚାମଚ ମୁଇଁ ହଳଦୀ ପାଉଡର ଦେବି, କାଶ୍ମୀରୀ ରେଡ୍ ଚିଲି ପାଉଡର ଅଧା ଚାମଚ ଦେବି, ଆଉ ଇନେ ଦେଇ ଦଉଛେଁ ଧନିଆ ପାଉଡର ଅଧା ଚାମଚ, ଗରମ ମସଲା ପାଉଡର ଅଧା ଚାମଚ, ଆଉ ତାର ସାଙ୍ଗେ ଜିରା ପାଉଡର ଅଧା ଚାମଚ ଦେଇଦେବି। ଆଉ ତାକେ ଭଲ୍ ଭାବେ ଆମେ ଗୋଲେଇ ନେମା। ଆପଣ ଇ ଷ୍ଟେଜରେ ଆପଣ କେନ୍ସି ବି ଆପଣଙ୍କର ମନ ପସନ୍ଦର ମସଲା ବି ଆଡ୍ କରିପାରବେ, ଯେନ୍ତା କି ମିଟ୍ ମସଲା ହଉ ୟା ତ କିଚେନ୍ କିଙ୍ଗ ମସଲା ହଉ, ଦେଇପାରବେ। ଏବେ ମସଲାକେ ଦେଇ ସାରିଲା ପରେ ମୁଇଁ 2 ମିନିଟ୍ ଭାଜି ଦେଇଥିଲି। ଭାଜି ସାରିଲା ପରେ ମୁଇଁ ତାକେ କଭର କରିଦେବି। କଭର କରି କରି ଆମେ ତାକେ ସିଝବାର୍ ଲାଗି ଛାଡ଼ିଦେମା। ତ ଇନେ ଦେଖିପାରୁଥିବେ, ଆମର୍ କାଙ୍କଡ଼ ଟିକେ ସିଝି ବି ଆସଲାନ, ଆଉ ଯେନ୍ ମସଲା ଥିଲା ସେଟା କାଙ୍କଡ଼ରେ ଭଲ୍ ଭାବେ ମିଶି ବି ଗଲାନ। ଏବେ ଇନେ ଦେଖିପାରୁଥିବେ, କାଙ୍କଡ଼ ଟିକେ ହାଲକା କଞ୍ଚା ଅଛେ, ତ ଆମେ ତାକେ ଆଉ ଟିକେ ଭାଜମା। କାଙ୍କଡ଼କେ ସିଝବାର୍ ଲାଗି ବେଶୀ ଟାଇମ୍ ବି ନି ଲାଗେ, ସେଟା କଏଁଲି ଥିସି ତ ବହୁତ ଜଲ୍ଦି ସେଟା ସିଝି ଯିସି। ତ ଏବେ ମୁଇଁ ଆଉ ଥରେ କଭର କରିଦେବି 2 ମିନିଟ୍ ଲାଗି ମିଡିୟମ ଫ୍ଲେମରେ। ସାଙ୍ଗମାନେ, ମୋର୍ ରେସିପି ସବୁ ଆପଣକେ କେନ୍ତା ଲାଗ୍ସି ମତେ କମେଣ୍ଟରେ ଜରୁର ସେୟାର କରବେ। ମତେ ବହୁତ ଖୁସି ଲାଗ୍ସି ଆପଣଙ୍କର କମେଣ୍ଟ ପଢ଼ି କରି। ଇନେ 2 ମିନିଟ୍ ହେଇଯାଇଛେ, ଆପଣ ଦେଖିପାରୁଥିବେ କାଙ୍କଡ଼ ଭଜା ଆମର ପୁରା ଭାବେ ରେଡି ହେଇଯାଇଛେ ଆଉ କାଙ୍କଡ଼ ଭଲ୍ ଭାବେ ସିଝି ବି ଯାଇଛେ। ଇଟାନୁ ଆଉ ଆପଣ ନି ସିଝାବେ। ଇନେ ଭଜା ରେଡି ହେଲା ପରେ ମୁଇଁ ଗ୍ୟାସକେ ବନ୍ଦ କରିଦେବି ଆଉ ତାକେ ଗୋଟେ ପ୍ଲେଟରେ ସର୍ଭ କରିଦେବି। ତ ଆଜିର ମୋର୍ ରେସିପି ଆପଣ ଦେଖିପାରୁଥିବେ ରେଡି ହେଇଯାଇଛେ। ଆପଣ ଇଟାକେ ଗରମ ଗରମ ଭାତ ସାଙ୍ଗେ ଖାଇବେ, ରୁଟି ସାଙ୍ଗେ ଖାଇବେ, ବହୁତ ବଢ଼ିଆ ଲାଗ୍ସି। ତ ଆଜିର ମସଲା ଦିଆ କାଙ୍କଡ଼ ଭଜା ସରିଯାଇଛେ। ଆଶା କରୁଛେ ଆଜିର ରେସିପି ଆପଣକେ ଭଲ୍ ଲାଗିଥିବା। ରେସିପି ଯଦି ଭଲ୍ ଲାଗିଥିବା ତ ଲାଇକ୍ କରିଦେବେ, ସେୟାର କରିଦେବେ ଆଉ ଚ୍ୟାନେଲରେ ନୂଆ ଥିଲେ ସବସ୍କ୍ରାଇବ୍ କରିଦେବେ। ତ ଆଜି ରହିଲି, ଫେର୍ ଗୋଟେ ମିଲମା ନୂଆ ଭିଡିଓ ସାଙ୍ଗେ। Bye bye.